ଜୟ ମା ସମଲେଇ, ନମସ୍କାର। ତ ସମସ୍ତେ ନିକେଁ ଭାବୁଥିବେ ଯେ ନିକେଁ ଇ ବାବୁ ଯେନ୍ ଭିଡିଓ ବନାସି ବିଲକୁଲ ଭଲ୍ ନାଇଁନ। ଭାଇ, ମୁଇଁ ଗୁଟେ କଥା କହବାର୍ ଲାଗି ଚାହେମି ସମସ୍ତଙ୍କୁ ଯେ ନିକେଁ ମୋର୍ ନେ ନା କିଏ କ୍ୟାମେରାମ୍ୟାନ୍ ଅଛେ, ନା କିଏ ଭିଡିଓ ଏଡିଟିଂ କରବାର୍ ଲୋକ୍ ଅଛେ। ମୁଇଁ ନିଜେ ସବୁ କିଛି କରସି, ଏଡିଟିଂ ବି ମୁଇଁ କରସି, ନିଜେ ସୁଟିଂ କରସି ଆର୍ ନିଜେ ସବୁ କିଛି କରସି। ତ ଭାଇ, ନିକେଁ ମୋର୍ ମାଇଣ୍ଡରେ ଏତେ, ମୁଇଁ ତ ଏଡ଼େ ବଡ଼ ୟୁଟ୍ୟୁବର ନାଇଁ ସେ ଯେ ନିକେଁ ମାନେ ସବୁ ମାନେ ସେଟିଂ କରିକି ରଖ୍ମି। ତ ମୋର୍ ମୋବାଇଲରେ ଯେତେକି ମୁଇଁ ଜାନିଛେଁ, ଯେତେ କରି ମାନେ ଭିଡିଓ ଏଡିଟିଂ କରି ଜାନିଛେଁ, ସେ ପ୍ରକାରରେ ନିକେଁ ମୁଇଁ ସେତ୍କି ଏଡିଟିଂ କରସି ଆର୍ ଆପଣମାନଙ୍କର୍ ନିକେଁ ଭିଡିଓ ପହଞ୍ଚିସି ଅପଲୋଡ଼ କଲା ପରେ। ତ ଗାଇସ୍, ମୁଇଁ ଗୁଟେ କଥା କହେମି, ତ ଯଦି ଭିଡିଓ ଭଲ୍ ନି ଲାଗୁଥିବା, ମତେ କମେଣ୍ଟ କରବ କି ଦାଦା, ଇ ଜାଗାରେ ଏନ୍ତା ହଉଛେ ବୋଲିକିନା, ଆପଣ ସେ ଜିନିଷଟା ଟିକେ ସୁଧର। ଯଦି କେନ୍ ଜିନିଷରେ କିଛି ପ୍ରୋବ୍ଲେମ୍ ହଉଛେ, ତ ସେ ଜିନିଷ୍ କହେବ, ମୁଇଁ ସେ ହିସାବରେ ସୁଧରାମି। ଆଉ ଗୁଟେ କଥା କହେମି ଯେ ମୋର୍ ହିସାବରେ ନିକେଁ ମୁଇଁ ନିଜେ ଯେନ୍ ଭିଡିଓ ବନାସି, ଏଡିଟିଂ ଭାଇ ମୁଇଁ ନିଜେ କରସି, ଆର୍ ମୁଇଁ ନିଜେ କ୍ୟାମେରାମ୍ୟାନ୍ ଆର୍ ମୁଇଁ ଏକା ଆକ୍ଟର ଏ। ସବୁ କିଛି ମତେ କରବାର୍ ଲାଗି ପଡ଼୍ସି। ଆର୍ ମୁଇଁ ଗୁଟେ ନୂଆ ବ୍ଲଗର୍ ଏ, ହେତେ ବି ମୋର୍ ବୁଦ୍ଧି ନାଇନ। ଯଦି କିଛି ଖରାପ ଲାଗୁଥିବା ମୋର୍ କଥାରେ ବୋଲେ ନିକେଁ କ୍ଷମା କରିଦେବ। ବହୁତ ବହୁତ ଧନ୍ୟବାଦ।